So hey guys, good morning. ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଜ୍ ଇଟା ସକାଳୁ ଇଟା ଆମର୍ କୋବି ଆଳୁ ଭଜା ହେବା, ଯେନ୍ତା କି ଗରମ ପଖାଳ ରୋଷେଇ ହେବା ଆଜି। ଆଉ ଇନ ପକେଇ ଦେଇଥିନି ଜିରା, ଆଉ ତାପରେ ପକେଇ ଦେଇଛେଁ କଞ୍ଚା ଲଙ୍କା, ତାପରେ ପିଆଜଟେ ପକେଇ ଦେଇଛେଁ। କାଇନା ସାଧାରେ ହିଁ ରୋଷେଇ କରବାର୍ ଅଛେ, ମସଲା ବାଲା କୋବି ଆଳୁ ନେଇ ରୋଷେଇ ହୁଏ, କାଇନା ତରକାରୀ ନେଇ କରି ଏଟାକେ ଟିକେ ଭଜା ଏକା କରମି ମୁଇଁ। ଇନ ପକେଇ ଦେଇଥିଲି ଆଳୁ କୋବି ଯେନ୍ଟା କାଟି ପକେଇଥିନି, ସେଟାକୁ ଆଗରୁ କାଟି ଦେଇଥିନି, ପକେଇ ଦେଇଛେଁ। ସେନ ତିନିଟା ମୁନଗା ବାକି ଥିଲା, ଆମର୍ ଗଛରେ ଫଳିଥିଲା ତିନିଟା ମୁନଗା, ତାକେ ବି ମୁଇଁ ମିଶେଇ ଦେସି ନ ବଇନି, କାଇନା ଅଲଗା କେନ ମିଶେଇ ନେଇ ହୁଏ। ତିନିଟା ମୁନଗାକେ ଆଉ କେନ ମିଶେଇଥିତି ବୋଲିକରି ଭାବି ଇନ ମୁଇଁ ମିଶେଇ ଦେଇଥିନି। ଆଉ ଟିକେ ଭାଜି ଦେଇକରି ଇନ ଦେଇ ଦେଇଥିନି ହଲ୍ଦି, ହଲ୍ଦି ପରେ ଲଙ୍କା ଗୁଣ୍ଡ, ଲଙ୍କା ଗୁଣ୍ଡ ପରେ ଏଇଟା ଦେଇଥିନି ଜିରା, ଧନିଆ ଟିକେ କରିକିନା। ଏଟା ଭଲସେ ଟିକେ ଘାଣ୍ଟି ଦେମି, କାଇନା ଆମ ଘରେ ବେଶୀ ମସଲା ନାଇଁ ଖାଉଁ। ସ୍ୱାଦ ଅନୁସାରେ ଦେଇଦେବେ ଲୁଣ, ଲୁଣ ଦେଇ ଦେଇଥିନି ଇନ। ଆଉ ଆମ ଘରେ ଟିକେ ଏତେ ବେଶୀ ମସଲା ନାଇଁ ଖାଉଁ। ତ ଏଟା ଦେଖିଲି, ଟିକେ ଭଲସେ ଘାଣ୍ଟି ଦେଇ ସାରିଲା ପରେ ଟିକେ ଟମାଟର ଦେଇଦେନି, କାଇନା ତରକାରୀ କରବାର୍।